ଜୁହାର, ଜୟ ମା ତାରିଣୀ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ପହଲାରୁ ଆମେ କୁର୍ତ୍ତି, ଗାଉନ ଆଉ କଟନ ଶାଢ଼ୀ ମାନେ କାଫି ଛାଡ଼ି ସାରିଛୁଁ। ବହୁତ ଜଣ ଏନକ୍ୱାରି କରୁଛନ୍, କିଛି ଜଣ ନଉଛନ୍ ବି। ତ ମାନେ ଯେନ୍ ମାନେ ନଉଛନ୍, ବହୁତ ବଢ଼ିଆ ପସନ୍ଦ ବି କରୁଛନ୍। ତ ଆଜି ଆହୁରି କେତେଟା ଗାଉନ ନେଇକରି ଆମେ ଆସିଛୁଁ, ମୁଇଁ ଆପଣମାନଙ୍କୁ ଦେଖାମି। ତାର ପୂର୍ବରୁ ମୁଇଁ ଗୋଟେ କଥା କହବା ଲାଗି ଚାହିଁମି କି ଯେନ୍ ମାନେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ, ଆଉ ଯେତେବେଲେ ଭିଡିଓଟା ଆପଣ ଦେଖୁଛନ୍, ତ ପ୍ଲିଜ ଗୋଟେ ଲାଇକ୍ କରିଦେବେ। ଆଉ କିଛିଟା କୁର୍ତ୍ତିର, ସରି, ଗାଉନର କଲେକ୍ସନ ଆଜି ନେଇକରି ଆସିଛୁଁ ଆମେ ଦେଖାବା ଲାଗି। ତ ଚାଲୁନ୍, ଆଜି ଆମେ ଦେଖମା। ତ ଆଗକେ ସମ୍ବଲପୁରୀ ଦିନ ଆସୁଛେ ଅଗଷ୍ଟ 1 ତାରିଖ। ତ ଅଗଷ୍ଟ 1 ତାରିଖ, ଯେହେତୁ ଆମେ ପଶ୍ଚିମ ଓଡ଼ିଶାର ଲୋକ ସମ୍ବଲପୁରୀର ମାନେ ମହତ୍ୱଟା ବୁଝିଛୁଁ, ଇଭେନ୍ ଖାଲି ପଶ୍ଚିମ ଓଡ଼ିଶା ବୋଲିକରି ନାଇଁ, ବାହାରେ ବି ଇହାଦେ ସମ୍ବଲପୁରୀର ଡିମାଣ୍ଡ ଯେହେତୁ ବହୁତ ଅଛେ, ସମ୍ବଲପୁରୀ ସମସ୍ତେ ପିନ୍ଧବାର୍ ଲାଗି ପସନ୍ଦ କରୁଛନ୍। ତ ସ୍ପେଶାଲ ଦିନଟେ ଆସୁଛେ, ସମ୍ବଲପୁରୀ ଦିନ। ସେ ଦିନରେ ସମସ୍ତେ ସମ୍ବଲପୁରୀ ନିଶ୍ଚୟ ପିନ୍ଧମା ଆମେ। ସେଥିର୍ଲାଗି ଖାସ୍ କିଛିଟେ କଲେକ୍ସନ ଆମେ ନେଇକରି ଆଇଛୁଁ। ତ ଚାଲୁନ୍ ଦେଖବା ଷ୍ଟାର୍ଟ କର୍ମା ଆଜିର କଲେକ୍ସନ ଆମର। ତ ପହଲା ବହୁତ ସୁନ୍ଦର ପିସ୍ଟେ, ପୁରା ମାନେ ଡିଜାଇନର ୟୁନିକ୍ ପିସ୍ଟେ ନେଇକରି ଆଇଛୁଁ ଆମେ। ଦେଖୁନ୍ କଲର କମ୍ବିନେସନ ବି, ମୁଇଁ ପୁରା ପାଖୁ ଦୂରୁ ସବୁଆଡୁ ଦେଖାମି ଏଇଟା। ଏଇଟା ତାର 3/4 ସ୍ଲିଭ୍ସ ଅଛେ, ଏଇଟା ବର୍ଡର ଅଛେ। ଆଉ ଇନକେ ଦେଖୁନ୍, ଚେକ୍ ପ୍ୟାଟର୍ନରେ ଅଛେ ଏଇଟା, ମାନେ ଉପର ଡିଜାଇନଟା ରହେବା। ଆଉ ତଲକେ ଦେଖୁନ୍, ଏଇଟା ପିଙ୍କ କଲରରେ ଅଛେ, ଏଇଟା ବର୍ଡର ପଡ଼ିଛେ ଏନ୍ତା ମାଛ ଆଉ ଷ୍ଟାର ସବଟା ଉପରେ। ଆଉ ଏଇଟା ଲେୟାର କୁର୍ତ୍ତି ଅଛେ, ମାନେ ଲେୟାରରେ ଗାଉନଟେ ଅଛେ। ଏଇଟା ଦେଖୁନ୍, ବ୍ଲୁ କଲରରେ ଅଛେ, ମାନେ ଦୁଇଟା, ତିନ୍ ଚାର୍ ପ୍ରକାରର କପଡ଼ାର ଡିଜାଇନ ହେଇଛେ ଇନୁ। ଦେଖୁନ୍, ଏଇଟା ପିନ୍ଧଲେ ଏନ୍ତା ଦେଖାଯିବା। ବହୁତ ସୁନ୍ଦର ପିସ୍ଟେ ଅଛେ, ପୁରା କଲର କମ୍ବିନେସନ ବି ତାର ଜବରଦସ୍ତ ଅଛେ, ପୁରା ଡିଜାଇନର ପିସ୍ଟେ ଅଛେ। ତ ଏଟାକେ ଗାଉନ, ମାନେ ଗାଉନ ହିସାବରେ ବି ପିନ୍ଧି ପାରବେ, ଲେଗିନ୍ସ ସାଙ୍ଗେ କିମ୍ବା ଏନ୍ତେ ବି ପିନ୍ଧି ପାରବେ। ପୁରା ଘେର ବି ଦେଇଛେ ଦେଖୁନ୍। ଆଉ ଏଇଟା ଇ ପିଙ୍କ କଲରର ଯେନ୍ ଅଛେ, ଇ କପଡ଼ାଟା ଓପନ ଅଛେ ଏନ୍ତା, ଆଉ ତାର ଭିତରେ ଯେନ୍ ବ୍ଲୁ କଲର କପଡ଼ାଟା ଅଛେ, ଏଟା ପୁରା ଘେର ହେଇକରି ଅଛେ। ଏଟା ଦେଖୁନ୍, ବ୍ୟାକ୍ ସାଇଡ୍ରେ ବି ଇ ପିଙ୍କ ଆଉ ବ୍ଲୁ କପଡ଼ାଟା ମାନେ ପୁରା ଘେର ହେଇକରି ଅଛେ। ଉପରଟା ପ୍ଲେନ୍ ଅଛେ, ଯେହେତୁ ବ୍ୟାକ୍ ସାଇଡ୍ ଆମର ତ ହେନ୍ତି ଦେଖା ନାଇଁ ଯେ, ଫ୍ରଣ୍ଟଟା ହିଁ ସବୁବେଲେ ଫ୍ରଣ୍ଟ ଲୁକ୍ ହିଁ ଆଏସି। ତ ଦେଖୁନ୍, ବହୁତ ସୁନ୍ଦର ପିସ୍ଟେ ହେଇଛେ। କାହାକେ ବି ଇ ପିସ୍ଟା ଭଲ୍ ଲାଗିଛେ ତ ଜଲଦି ବୁକ୍ କରୁନ୍, ବିକଜ ଆଗକେ ସମ୍ବଲପୁରୀ ଦିନ ବି ଆସୁଛେ, ରାକ୍ଷୀ ପୂର୍ଣ୍ଣିମା ବି ଆସୁଛେ, ତ ବହୁତ ସ୍ପେଶାଲ ଓକେଜନ ମାନେ ଆଗକେ ଆସୁଛେ ଆଉ ବହୁତ ଜଲଦି ଜଲଦି ଅର୍ଡର ସବୁ ସୋଲ୍ଡ ଆଉଟ୍ ହେଇଯାଉଛେ। ତ ଯାହାକେ ବି ଭଲ୍ ଲାଗିଛେ ଇ ଗାଉନଟା, ହ୍ୱାଟ୍ସଆପରେ ମେସେଜ କରୁନ୍। ଆମେ ହ୍ୱାଟ୍ସଆପ ନମ୍ବର, ଆଡ୍ରେସ ସବୁ ପ୍ରୋଭାଇଡ କରିଦେଇଛୁଁ। ଅନଲାଇନ ବି ଅର୍ଡର କରିପାରବେ, ଆଡ୍ରେସ ଦେଖିକରି ଆପଣ ଘରକେ ବି ଆସିକରି ଆମନୁ ନେଇପାରବେ। ତ ଦେଖୁନ୍, ଏଇଟା ହଉଛେ ପହଲା ଗାଉନ। ଇତାର ପରେ ଆଉ ଦେଖମା, ନେକ୍ସଟ ଗୋଟେ ରେଡ୍ କଲର ଉପରେ ଦେଖମା ଆମେ। ତ ଏଇଟା ବି ଦେଖୁନ୍, ଆଜି ସବୁ ଗାଉନ ପ୍ୟାଟର୍ନରେ ହିଁ ଦେଖମା। ଉପରକେ ଇନକେ ଚେକ୍ ବାଲା ପ୍ୟାଟର୍ନ ଅଛେ। ହାତ ଦେଖୁନ୍, ହାତ ବି ହେଇ ସମ୍ବଲପୁରୀ କପଡ଼ା ଲାଗିଛେ, ବର୍ଡର ମାଛ ଆଉ ଷ୍ଟାର ସବଟା ଉପରେ ଅଛେ। ଦେଖୁନ୍, ଏଟାର ଲୁକ୍ ଏନ୍ତା ଆସବା। ଏଟା ଉପରେ ରହେବା, ଏଟା ବର୍ଡର ପଡୁଛେ ଇନକେ, ଏଟା ବଡି ଘେର ବି ବହୁତ ଅଛେ ଏଟାର ଦେଖୁନ୍। ଆଉ ଇତାର ତଲେ ବର୍ଡର ଦେଖୁନ୍, ଏଟା ଗୋଟେ ବର୍ଡର ଅଛେ, ମିଡଲରେ ଚେକ୍ ପ୍ୟାଟର୍ନରେ ଅଛେ, ଆଉ ତଲକେ ଫିର୍ ବର୍ଡର ଦେଇଛେ। ବ୍ୟାକ୍ ସାଇଡ୍ ବି ଇତାର ଦେଖୁନ୍, ସେଇ ସେମ୍ ରେଡ୍ କଲରର ସମ୍ବଲପୁରୀ କପଡ଼ା ୟୁଜ ହେଇଛେ। ତ ବହୁତ ଘେର ବାଲା ଗାଉନଟେ, ବହୁତ ରେଡ୍ ଆଉ ଗ୍ରୀନରେ ବହୁତ ସୁନ୍ଦର କଲର କମ୍ବିନେସନରେ ଗାଉନଟେ ଅଛେ। କାହାକେ ବି ଭଲ୍ ଲାଗିଛେ ତ ମେସେଜ କରବେ। ତାରପରେ ଆଉ ଗୋଟେ ଟ୍ରେଣ୍ଡିଂ ଡିଜାଇନଟେ ଦେଖମା। ଦେଖୁନ୍, ଇ ଡିଜାଇନଟା, ଉତ୍କଳ ଲକ୍ଷ୍ମୀ ଡିଜାଇନଟା ତ ଏବେ ବହୁତ ଚାଲୁଛେ, ଆଉ ରାମା ଗ୍ରୀନ କଲରର ବି ବହୁତ ବେଶୀ ଡିମାଣ୍ଡ ଅଛେ। ତ ଚାଲୁନ୍ ଦେଖମା। 3/4 ସ୍ଲିଭ୍ସ ଅଛେ ସବୁ, ହାତରେ ବି ବର୍ଡର ଦେଇଛେ, ଉପରେ ଡିଜାଇନ ଏନ୍ତା ଅଛେ ଦେଖୁନ୍। ଇନକେ ଉତ୍କଳ ଲକ୍ଷ୍ମୀ ପଡୁଛେ, ଆଉ ଇଆଡ଼େ ବି ବର୍ଡର ଦେଇଛେ, ଏନକେ ଏଟା ପଟି ପଡବା। ଆଉ ଏଟା ଦେଖୁନ୍ କପଡ଼ା, ଆଉ ଏଟା ତଲେ ବର୍ଡର ପଡିଛେ। ଦୁଇଟା ବର୍ଡରର ମଝି ଏଟା ଚେକ୍ ପ୍ୟାଟର୍ନର ଡିଜାଇନ ହେଇଛେ। ବ୍ୟାକ୍ ସାଇଡ୍ ବି ଦେଖମା, ଦେଖୁନ୍, ବ୍ୟାକ୍ ସାଇଡ୍‌ରେ ବି ହେଇ ରାମା ଗ୍ରୀନ କଲର ଉପରେ ଅଛେ ଏନ୍ତା। ତ ବହୁତ ହି ସୁନ୍ଦର ପିସ୍‌ଟେ ଏଟା ଅଛେ, ଉତ୍କଳ ଲକ୍ଷ୍ମୀ ଆଉ ରାମା ଗ୍ରୀନ ଉପରେ। ବର୍ଡର ବି ବହୁତ ସୁନ୍ଦର ଦେଖା ହଉଛେ ଦେଖୁନ୍। ପିନ୍ଧଲେ ବି ଏଟା ବହୁତ ସୁନ୍ଦର ଦିଶବା। କେନ୍ସି ବି କଲରର ଲେଗିନ୍ସ ସାଙ୍ଗେ ଏଟାକେ ପେୟାର କରି ପାରବେ, ପିନ୍ଧଲେ ବହୁତ ସୁନ୍ଦର ଦେଖାଯିବା। ଇତାର ପରେ ଦେଖମା ରାନୀ କଲର ଉପରେ ଆଉ ଗୋଟେ ସୁନ୍ଦର କୁର୍ତ୍ତୀଟେ। ଦେଖୁନ୍, ଖୁଲବାର ଆଗରୁ ହିଁ ଏତକି ଦେଖିଲେ ହିଁ ମାନେ ପସନ୍ଦ ଆସିଯିବା କି ନାଇଁ, କୁର୍ତ୍ତୀଟା ବହୁତ ସୁନ୍ଦର ଅଛେ। ଆଉ ଖାସ କରିକରି ତାର ଫ୍ରଣ୍ଟ ଡିଜାଇନଟା ବହୁତ ସୁନ୍ଦର ଅଛେ। ତ ଚାଲୁନ୍ ଖୁଲିକରି ଦେଖମା ଏଟା ବି। ଦେଖୁନ୍, ହାତ ଡିଜାଇନ ବର୍ଡର ପଡିଛେ। ଏଟା ଫ୍ରଣ୍ଟରେ ଇନୁ ସପ୍ଟାପର ଉପରେ କାମ ହେଇଛେ, ଇନୁ ବର୍ଡର ପଡିଛେ। ଆଉ ତଲକେ ବି ଦେଖମା, ଦେଖୁନ୍, ତଲେ ବି ବର୍ଡର, ଡବଲ ବର୍ଡରର ମଝି ସପ୍ଟା ଉପରେ କାମ ହେଇଛେ। ଇତାର ବ୍ୟାକ୍ ସାଇଡ୍ ଦେଖମା। ବ୍ୟାକ୍ ସାଇଡ୍ ଦେଖୁନ୍, ବ୍ୟାକ୍ ସାଇଡ୍‌ରେ ବି ଏନ୍ତା ଦେଇଛେ। ଆଉ ସାମନାଟା ଦେଖୁନ୍, ବହୁତ ଘେରା ଅଛେ। ଏଟାକେ ବି ବ୍ଲାକ୍, ହ୍ୱାଇଟ୍, କେନ୍ସି ବି କଲରର ଲେଗିନ୍ସରେ ପେୟାର କରି ପାରବେ। ରେଡ୍ ବି ଅଛେ, ରେଡ୍ କଲରର ବି ପିନ୍ଧି ପାରବେ ଏଥିରେ। ତ ଏଟା ବି ବହୁତ ସୁନ୍ଦର କଲର କମ୍ବିନେସନରେ ବହୁତ ସୁନ୍ଦର ପିସ୍‌ଟେ। ତ କାହାକେ ବି ପସନ୍ଦ ଆସୁଛେ ତ ଜଲଦି ବତାବେ। ତାରପରେ ଗୋଟେ ଡିପ୍ ବ୍ଲୁ ଉପରେ ଦେଖମା। ଦେଖୁନ୍, ଏଟା ବି ଦେଖମା ଖୁଲିକରି ଟିକେ। ସପ୍ଟାପର ଉପରେ ଅଛେ ଏଟା ବି। ଯେନ୍ତା ରାନୀ କଲର ଦେଖଲା, ହେତାର ହିଁ ଆଉ ଗୋଟେ କଲର ଅଛେ ଏଟା। ତ ଦେଖୁନ୍, ବର୍ଡର ପଡିଛେ ଏଟା ହାତ ଉପରେ, ଏଟା ଗଲା ଡିଜାଇନଟା ଏଟା ଏନ୍ତା ପଡୁଛେ, ଇନକେ ବି ବର୍ଡର ପଡବା। ଏଟା ବଡିଟା, ଆଉ ତଲେ ବି ଦୁଇଟା ବର୍ଡରର ମଝି ଏଟା ସପ୍ଟାପରରେ କାମ ହେଇଛେ। ତାର ବ୍ୟାକ୍ ସାଇଡ୍ ଦେଖମା। ଦେଖୁନ୍, ବ୍ୟାକ୍ ସାଇଡ୍‌ଟା ଏନ୍ତା ଅଛେ। ଆଉ ଗୋଟେ ଜିନିଷ ମୁଇଁ ଇନ କହେମି, ଯେତ୍କି ବି ଗାଉନ ଆଜି ଆମେ ଦେଖଉଛୁ, ଏଟା ପିଓର ସମ୍ବଲପୁରୀ ଉପରେ ଅଛେ, ଏଟା କଟନ ପ୍ରିଣ୍ଟ ବିଲକୁଲ ବି ନୁହେଁ। ତ ଦେଖମା, ଆଉ ଗୋଟେ ପିଙ୍କ ଆଉ ବ୍ଲୁ କଲର କମ୍ବିନେସନରେ, ବହୁତ ସୁନ୍ଦର କଲର କମ୍ବିନେସନରେ ଆଉ ଗୋଟେ ଗାଉନ ଏଟା। ଦେଖୁନ୍, ଆଜିର ଗାଉନ ଯେତ୍କି ବି ଅଛେ, ସବୁ ଗାଉନମାନକୁ ଗଲା ଡିଜାଇନ ଦେଇଛେ, ଇନୁ ବର୍ଡର ପଟି ପଡୁଛେ, ଆଉ ଏନ୍ତା ଡିଜାଇନ ଦେଇଛେ। ତ ଦେଖୁନ୍, ଏଟା ହଉଛେ ତାର ଫ୍ରଣ୍ଟ ଡିଜାଇନ, ଏଟା ବର୍ଡର ପଡିଛେ, ଇନକେ ଲେସ୍ ବି ଲାଗିଛେ। ହାତରେ ଦେଖୁନ୍, ଇନୁ ବି ବର୍ଡର ଦେଇଛେ। ଆଉ ଏଟା ପିନ୍ଧିଲେ ତାର ଲୁକ୍ କେନ୍ତା ଦେବା ଦେଖୁନ୍, କେତେ ଘେର ଅଛେ। ଆଉ ଏଟା ତାର ତଲର ଡିଜାଇନ, ତ ବ୍ଲୁ ପଟି ଉପରେ ଅଛେ, ଦୁଇଟା ବର୍ଡର ମଝି ସପ୍ଟାପର। ବ୍ୟାକ୍ ସାଇଡ୍ ଡିଜାଇନ ବି ଦେଖୁନ୍, ବ୍ୟାକ୍ ସାଇଡ୍‌ରେ ବି ଏନ୍ତା ବୁଟି ପଡିଛେ। ତ ବହୁତ ସୁନ୍ଦର କଲର କମ୍ବିନେସନରେ ଅଛେ ଏଟା ବି, ପିଙ୍କ ଆଉ ବ୍ଲୁ। ଆଉ ମାନେ ଏଟାକେ ହ୍ୱାଇଟ୍ କିମ୍ବା ବ୍ଲୁ ଲେଗିନ୍ସ ସାଙ୍ଗେ ବି ପେୟାର କରିକିରି ପିନ୍ଧି ପାରବେ, ବହୁତ ବଢ଼ିଆ ଲାଗବା। ଆଉ ଗୋଟେ ଖାସ୍ କଲେକ୍ସନ ଆଜିର ଦେଖମା, ଏଟା ଅଛି ହ୍ୱାଇଟ୍ କଲର ଉପରେ। ବହୁତ ଜଣକୁ ହ୍ୱାଇଟ୍ ରେଡ୍‌ର କମ୍ବିନେସନ ବି ପସନ୍ଦ ଥିସି। ତ ସରପ୍ରାଇଜ କଲେକ୍ସନରେ, ଖାସ୍ କଲେକ୍ସନରେ ଏଟା ଅଛେ ଦେଖୁନ୍ ଜୁଏଲାରୀ। ସମ୍ବଲପୁରୀ ଶାଢ଼ୀ, ଡ୍ରେସ୍, କୁର୍ତ୍ତି, ଗାଉନ, ଜେଣ୍ଟସ୍ ମାନଙ୍କର ସାର୍ଟ, ଢିଲା ତ ବହୁତ ଦେଖିଛନ୍, କିନ୍ତୁ ସମ୍ବଲପୁରୀ ଉପରେ, ଆମର କଲଚର ଉପରେ ଜୁଏଲାରୀ ବି ଆସଲାନ। ବହୁତ ସୁନ୍ଦର ଜୁଏଲାରୀ। ଦେଖୁନ୍, ମୁଇଁ ଗୋଟେ ପିସ୍ ପିନ୍ଧିଛେଁ ବି ଆଜି, କେତେ ସୁନ୍ଦର ଅଛେ ଦେଖୁନ୍। ଇୟରିଂରେ ଇନୁ ସପ୍ଟା ପଡ଼ିଛେ ରାଉଣ୍ଡ ସେପ୍‌ରେ, ଇନୁ ମିଡଲରେ ଗୋଟେ ଷ୍ଟୋନ୍ ବି ଲାଗିଛେ। ଗୋଲ୍ଡେନ କଲରର ସମ୍ବଲପୁରୀ ରେଡ୍ ସପ୍ଟା ଉପରେ ଝୁମକା ଏଟା, କେତେ ସୁନ୍ଦର କଲେକ୍ସନ ଅଛେ ଦେଖୁନ୍। ଆଉ ତାର ନେକଲେସଟା ଦେଖୁନ୍, ନେକଲେସ ବି ଯେନ୍ ମୁଇଁ ପିନ୍ଧିଛେଁ, ଏଟା ବି ସପ୍ଟା ଉପରେ ଅଛେ। ଇନୁ ଦେବୀ ମାଙ୍କର ମୁଖା ଅଛେ, ଆଉ ଦେଖୁନ୍ ତଲେ ବି ଝୁମକା ଲାଗିଛେ ଏନ୍ତା। ତ କେତେ ସୁନ୍ଦର ପିସ୍‌ଟେ ଅଛେ। ତ ମୁଇଁ ଯେନ୍ ଡିଜାଇନର ପିନ୍ଧିଛେଁ, ଇ ଟାଇପର ଆଉ କିଛିଟା କଲେକ୍ସନ ମୁଇଁ ନେଇକରି ଆସିଛୁଁ, ଆପଣ ମାନଙ୍କର ଲାଗି ଆମେ ନେଇକରି ଆସିଛୁଁ। ତ ଚାଲୁନ୍, ସେଟା ବି ମୁଇଁ ଆଜି ଆପଣ ମାନକୁ ଦେଖାମି। ତ ଦେଖୁନ୍, ଇଟା ଅଛେ ବ୍ଲୁ କଲର ଉପରେ। ତ କେନ୍ସି ବି କଲରରେ, ମାନେ ବ୍ଲୁ କଲର କି କିଛି ବି କଲର କମ୍ବିନେସନର ଶାଢ଼ୀ, ଡ୍ରେସ୍ କିଛି ବି ପିନ୍ଧୁଛନ୍, ପେୟାର କରିପାରବେ। ବ୍ଲୁ କଲର ଉପରେ ଅଛେ, ଦେଖୁନ୍ କେତେ ସୁନ୍ଦର। ଏଟା ଦେଇଛେ ତାର ଇୟରରିଙ୍ଗ, ଆଉ ଏଟା ବ୍ଲୁ ଆଉ ଗୋଲ୍ଡେନ କଲର କମ୍ବିନେସନରେ ହ୍ୱାଇଟ୍ ରେଡ୍ ମୋତି ବି ଲାଗିଛେ, ଗୋଲ୍ଡେନ ବିଡ୍ସ ବି ଲାଗିଛେ। ଏଟା ଅଛେ ଜୁଏଲାରୀ ସେଟ୍। ତାରପରେ ଆଉ ଦେଖମା, ଏଟା ବି ସପ୍ଟା ପ୍ୟାଟର୍ନରେ ଅଛେ, ଯେନ୍ତା ଆମର ଅକ୍ସିଡାଇଜ୍ଡ ଜୁଏଲାରୀ ମାନେ ଆଏସି, ହେନ୍ତା ଅକ୍ସିଡାଇଜ୍ଡ ପ୍ୟାଟର୍ନରେ ଅଛେ। ଏଟା ସିଲଭର କଲର କମ୍ବିନେସନ ସାଙ୍ଗେ ଦେଖୁନ୍, ଇନୁ ସପ୍ଟା ପଡ଼ିଛେ ତଲେ। ମୋର୍ ପିନ୍ଧବାର ନେକଲେସରେ ଯେନ୍ତା ତଲେ ଝୁମକା ଲାଗିଛେ, ଇଥିରେ ବି ଝୁମକା ଲାଗିଛେ। ଇୟରରିଙ୍ଗ ବି ଇ ସେମ୍ ପ୍ୟାଟର୍ନରେ, ବସ୍ ଏଟା ଗୋଲ୍ଡେନ କଲରର, ଏଟା ଅକ୍ସିଡାଇଜ୍ଡ ପ୍ୟାଟର୍ନରେ ଅଛେ, ସିଲଭର କଲର ଉପରେ ଅଛେ। ଆଉ ହେଇ ହ୍ୱାଇଟ୍ ରେଡ୍ ଆଉ ସିଲଭର କଲର ଏନୁ ବିଡ୍ସ ଲାଗିଛେ। ଆଉ ଗୋଟେ ସୁନ୍ଦର ପିସ୍ଟେ ଏଟା, ସବୁନୁ ଖାସ୍ ପିସ୍ ଏଟା। ଦେଖୁନ୍, ଇନୁ ଯେନ୍ତା ଟ୍ରାଇବାଲ ଡିଜାଇନ ହେଇଥିସି, ଇନୁ ହେଟା ଡିଜାଇନ ହେଇଛେ। ତଲେ ଟେରାକୋଟାରେ ଡିଜାଇନ ହେଇଛେ, ଇନୁ ଝୁମକା ବି ଲାଗିଛେ। ଆଉ ଇୟରରିଙ୍ଗ ବି ଦେଖୁନ୍, ପୁରା ଝୁମକା ପ୍ୟାଟର୍ନରେ ଦେଇଛେ, ଗୋଲ୍ଡେନ କଲର କମ୍ବିନେସନରେ। ବହୁତ ସୁନ୍ଦର ଜୁଏଲାରୀ ପିସ୍ ଏଟା। ତାରପରେ ରେଡ୍ କଲର ଉପରେ ବି ଦେଖମା ଆଉ ଗୋଟେ। ଏଟା ଦେଖୁନ୍, ଏଟା ବି ଗୋଟେ ପିସ୍ଟେ ଅଛେ। ତ ବହୁତ ସୁନ୍ଦର ସୁନ୍ଦର ପିସ୍ ଅଛେ, ଆଉ ଏଟା ଗୋଟେ ପ୍ରକାର ୟୁନିକ୍ ଜୁଏଲାରୀଟେ ଆଏ। ତ ସମ୍ବଲପୁରୀ ଡ୍ରେସ୍ ଶାଢ଼ୀ ତ ପିନ୍ଧୁଛୁଁ, ତା ସାଙ୍ଗେ ସମ୍ବଲପୁରୀ ଜୁଏଲାରୀଟେ ଯଦି ଆମେ ପିନ୍ଧିଦେମା, ପୁରା ଲୁକ୍‌କେ ଆମର କମ୍ପ୍ଲିଟ୍ କରିଦଉଛେ ସେଟା। ତ ଯାହାକେ ବି ଏଟା ମାନେ ପସନ୍ଦ ଆଇଛେ, ହ୍ୱାଟ୍ସଆପରେ ମେସେଜ କରୁନ୍, ଅର୍ଡର କରିପାରବେ ଆମନୁ ଏଟା ଜଲଦି। ଆଗକେ ସମ୍ବଲପୁରୀ ଦିନ ଆସୁଛେ, ସମ୍ବଲପୁରୀ ଦିନରେ ଆମେ ସମ୍ବଲପୁରିଆ ବନିକରି ଏଟାକେ ଷ୍ଟାଇଲ କରିପାରମା। ତ ଏଟା ଦେଖୁନ୍, ଆଉ ଗୋଟେ ପିସ୍, ଏଟା ଉତ୍କଳ ଲକ୍ଷ୍ମୀ ଉପରେ ଦେଇଛେ। ଦେଖୁନ୍, ଏଟା ପୁରା ମଲ୍ଟି କଲରର ଭାଇବ୍ ଦଉଛେ। ଇତାର ବି ତଲେ ଝୁମକା ଅଛେ, କିନ୍ତୁ ଇତାର ଇୟରିଙ୍ଗଟା ଟିକେ ଡିଫରେଣ୍ଟ ଡିଜାଇନର ଦେଇଛେ, ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ଦେଇଛେ। ତ ବହୁତ ସୁନ୍ଦର ଜୁଏଲାରୀ ପିସ୍ କିଛିଟା ନେଇକରି ଆଇଛୁ। ତ ଯାହାକେ ବି ପସନ୍ଦ, ଜଲଦି ଅର୍ଡର କରୁନ୍, ଷ୍ଟକ୍ ଜଲଦି ସୋଲ୍ଡ ଆଉଟ୍ ହେଇଯାଉଛେ ନାଇଲେ। ତ ଦେଖୁନ୍, ବହୁତ ଜଲଦି ସରି ଯାଉଛେ ଏ ଜିନିଷ ମାନେ। ତ ଜଲଦି ଅର୍ଡର କରୁନ୍ କିମ୍ବା ଘରକେ ଆସିକରି ବି ନେଇ ପାରବେ।